ହ୍ୟାଲୋ ଫ୍ରେଣ୍ଡସ୍, ଆଜି ଆମେ ଆସିଛୁ ଦେଖ, ଫାର୍ଷ୍ଟ ଟାଇମ୍ ରଥଯାତ୍ରା ଦେଖି, ସେଟା ବି ମ୍ୟାରେଜ୍ ପରେ। ଏଇଟା ହଉଛି ମୋର୍ ମା, ମେ, ସାହୁ ବାବୁ, ଓଇ, ମଉସୀ, ମଉସା ଆର୍ ଆୟୁଷ। ଏତ୍କି ଲୋକ୍। ଚାଲ, ଯିମା ରଥଯାତ୍ରା ଦେଖି। ରଥଯାତ୍ରା ଦେଖି ଆସିଛୁ ଆମେ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ, ଜୟ ମା ମାଣିକେଶ୍ୱରୀ, ଜୁହାର ସମସ୍ତଙ୍କୁ। ଆଜିର ନ୍ୟୁ ଆଉ ଫ୍ରେଶ୍ ବାଲା ବ୍ଲଗ୍‌ରେ ବହୁତ ବହୁତ ଢେର ସାରା ସ୍ୱାଗତ। ଆଜି ହଉଛି ରଥଯାତ୍ରା ବାଲା ବ୍ଲଗ୍। ଆପଣମାନଙ୍କୁ ହ୍ୟାପି ରଥଯାତ୍ରା, ସେଟା ବି ରଥଯାତ୍ରା 3 ଦିନ ପରେ। ତ ଆଜି ବାର ହଉଛେ, ଆପଣମାନେ ଯେନ୍ ଦିନ ବ୍ଲଗ୍ ସୁଟ୍ କରାହେଇଛି ତ ରଥଯାତ୍ରା ଆପଣମାନେ ଜାନି ସାରିଥିବେ ନା। ବାରଟା ହଉଛେ ସୋମବାର। ତ ସୋମବାର ଦିନ ଆପଣମାନଙ୍କର ସାଙ୍ଗେ ମୁଇଁ ରଥଯାତ୍ରା ବ୍ଲଗ୍‌ଟା ସେୟାର କରୁଛେ। ଆଶା କରୁଛେ କି ଆପଣଙ୍କୁ ଭଲ ଲାଗବା। ଯଦି ଆପଣଙ୍କୁ ଆଜିର ଭିଡ଼ିଓ ଭଲ ଲାଗିଛେ ବୋଲେ, ପହଲାରୁ କହି ଦଉଛେ, ଭିଡ଼ିଓ ଭଲ ଲାଗିଛେ ବୋଲେ ଭିଡ଼ିଓରେ ଗୋଟେ ଲାଇକ୍ କରବେ ଲାଗି କେହି ବି ନା ଭୁଲବେ, ଲାଇକ୍ ଗୋଟେ କରବେ। ଚ୍ୟାନେଲରେ ନୂଆ ଅଛନ୍ ବୋଲେ ଚ୍ୟାନେଲକେ ଟିକେ ସବସ୍କ୍ରାଇବ କରବେ। ତାର ଛଡ଼ା ଆପଣମାନଙ୍କ ଫ୍ୟାମିଲି ଫ୍ରେଣ୍ଡସ୍ ମାନଙ୍କର ସାଙ୍ଗେ ଭିଡ଼ିଓକେ ସେୟାର କରିଦେବେ। ଆଉ ମତେ ଆପଣମାନେ କମେଣ୍ଟ ମାଧ୍ୟମରେ କହିବେ କି ଆପଣମାନେ କେନ୍ କେନ୍ ରଥଯାତ୍ରା ଦେଖିଲେ। ମୁଇଁ ତ ଏଥର ମୋର୍ ମା ଘରେ ଭବାନୀପାଟଣାରେ ଦେଖିଲି ରଥଯାତ୍ରା, ବହୁତ ମଜା ଲାଗଲା, ବହୁତ ଖୁସି ସେ ଦେଖିଲି। ମୁଇଁ ଆସିଥିଲି ବେଲେ ଆମର ଦୁଇ ଜଣ ବଡ଼ ତ ସାହୁ ବାବୁ କରି ଆଉ ମୋର୍ ମାଉସୀ ଘରେ ଆସିଥିଲେ, ଯେନ୍ ମୋର୍ ବେଷ୍ଟି, ବେଷ୍ଟ ଫ୍ରେଣ୍ଡ ମାଉସୀ କହେ, ସେନ ସେ ମିତା ମାଉସୀ, ତ ତାଙ୍କ ଘରେ ଆସିଥିଲେ, ଆପଣମାନେ ବ୍ଲଗ୍‌ରେ ଦେଖିବେ। ଆମେ ନା ମୋର୍ ମା ଘରେ ଥିଲା ବେଲେ ମୁଇଁ କେବେ ବି ରଥଯାତ୍ରା ନାଇଁ ଦେଖି ଯାଉଥି, ହେନ୍ତା ଥରେ ଦୁଇ ଥର ହେନ୍ତା ଦେଖି ଯାଇଥିମି। ଲେକିନ୍ ଇଥର ମୋର୍ ଶାଶୁ ଘରକେ ଗଲା ପରେ ଫିର୍ ସାହୁ ବାବୁ କହିଲେ, ଆଉ ହେନ୍ତା କାମ ଗୋଟେ ବି ଆମର ଥିଲା ବୋଲେ, ତ ଆମେ ରଥଯାତ୍ରା ଆକ୍ଚୁଆଲି ଦେଖି ନାଇଁ ଆସିଥି। ଆମର ଗୋଟେ କାମ ଥିଲା, ତ ସେ କାମରେ ଯେନ୍ତା ନାଇଁ କହେସନ୍ କେ ଠାକୁର ଦେଖାକୁ କଦଳୀ ବିକା, ତ ସେନ୍ତା ହେଇଗଲା ଆମର। ଆଉ ରଥଯାତ୍ରା ବି ଦେଖଲୁ, ବହୁତ ବହୁତ ଭଲ ଲାଗଲା। ଆପଣ ବି ଦେଖନ୍, ଭିଡ଼ିଓକେ ଏନ୍ଜୟ କରନ୍। ଭିଡ଼ିଓ ଭଲ ଲାଗିଛି କି ନାଇଁ ମତେ କମେଣ୍ଟ ମାଧ୍ୟମରେ ନିଶ୍ଚୟ ଜଣାବେ। ତ ଚାଲନ୍ ଆଗକେ ଆଗକେ କଥା ହେମା। ଏବେ ତ ଜୟ ଜଗନ୍ନାଥ ଧ୍ୱନି ଟିକେ ଶୁଣନ୍। ତ ଏବେ ଆମେ ଏଇଟା ଆପଣମାନେ ଦେଖି ପାରୁଥିବେ କି ଆମେ ଦର୍ଶନ କଲୁ। ଆଉ ସରି, ଆପଣମାନଙ୍କୁ ପାଖରୁ ଦର୍ଶନ କରେଇ ନି ପାରିଲି, କାଏଁ କି ଏତେ ଲୋକ ଥିଲେ ନା, ମତେ ସାମ୍ନାକେ ଯିବା ଲାଗି ରାସ୍ତା ହିଁ ଆମକେ ନାଇଁ ମିଲଲା। ତ ଆମେ ଗୋଟେ ସାଇଡ୍‌ରେ ଥିଲୁ ଆଉ ସେନୁ ଦର୍ଶନ କରୁଥିଲୁ। ବାକି ଆପଣଙ୍କୁ ରିଲ୍ସରେ ତ ଦେଇ ଦେଇଛେ ନା, ସୁନ୍ଦର ସୁନ୍ଦର ରିଲ୍ସ ବନେଇ କରି ଜଗନ୍ନାଥ ଠାକୁରଙ୍କଟା ଆପଣମାନେ ନିଶ୍ଚୟ ଦେଖିଥିବେ। ଯଦି ନା ଦେଖବାର ବୋଲେ ଯାଇକରି ଦେଖିନେବେ। ତ ଇନଷ୍ଟାରେ ବି ମୁଇଁ ରିଲ୍ସ ସବୁ ଦେଇଛେ, ୟୁଟ୍ୟୁବରେ ବି ଦେଇଛେ। ମୋର ଇନଷ୍ଟାଗ୍ରାମ ଆଇଡି ହଉଛି ସନ୍ତୋଷିନୀ ଲାଇଫଷ୍ଟାଇଲ। ୟୁଟ୍ୟୁବରେ ଯେନ୍ ନେମ୍ ଅଛେ, ଇନଷ୍ଟାଗ୍ରାମରେ ବି ସେ ନେମ୍ ଅଛେ। ଆଉ ମୋର ଫେସବୁକ୍ ପେଜ୍ ହଉଛି ସନ୍ତୋଷିନୀ ସାହୁ। ଆପଣଙ୍କୁ ଯଦି ମୋର ଭିଡ଼ିଓ ଭଲ ଲାଗୁଛେ, ଯାଇକରି ମୋର ସୁନ୍ଦର ସୁନ୍ଦର ରିଲ୍ସ ମାନେ ବି ଦେଖିବେ। ତ ଏଇଟା ଆମେ ନେସେକେ ରଥ ପ୍ରଥମେ ଦର୍ଶନ କଲୁ, ତାପରେ ଆମେ ନଡ଼ିଆ ନୁଡ଼ି ସବୁ ଭାଙ୍ଗା ଭୁଙ୍ଗି କଲୁ। ତାର ପଛେ ଏଇଟା ଆମେ ରଥ ପଛେ ପଛେ ଜଗନ୍ନାଥ ଠାକୁର ଯେନ୍ତା କରି ନିଜର ମାଉସୀ ଘରକେ, ମା ଗୁଣ୍ଡିଚା ରାଣୀ ଘରକେ ଯାଏସନ୍, ଆମେ ତାକର ପଛେ ପଛେ ଆମେ ବି ଯାଉଥିଲୁ ତାଙ୍କୁ ବିଦାୟ ଦେବା ଲାଗି। ତ ଯେତେ ଦୂର, ମାନେ ଆମର ଜଗନ୍ନାଥ ମନ୍ଦିରରୁ ଗୁଣ୍ଡିଚା ମନ୍ଦିର ବହୁତ ଦୂର ବି ନାଇଁ ଆସେ, ହାଫ କିଲୋମିଟର ବି ହେବା କି ନାଇଁ ଯେ ଡାଉଟ ହେ, ନାଇଁ ହୁଏ କି ହେବା ହେନ୍ତା ସମଥିଙ୍ଗ ହେବା ବି ଭାବ। ତ ସେନ୍ତା ଆମେ ତାକର ପଛେ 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 ଗଲୁ ମାଉସୀ ମା ମନ୍ଦିର ପାଖେ, ଯେନେ କି ଅରୁନ୍ଧତୀ ଜୁଏଲର୍ସ ଅଛେ। ଅରୁନ୍ଧତୀ ଜୁଏଲର୍ସ ପାଖେ ଫିର୍ ଠିଆ ହେଇକରି ଫିର୍ ଆମେ ଦେଖଲୁ ବୋଲେ ତ ଜଷ୍ଟ ମାଉସୀ ମା ମନ୍ଦିର ନୁ ଇଆଡ଼େ ଟିକେ ଅରୁନ୍ଧତୀ ଜୁଏଲର୍ସ ଅଛେ ବୋଲେ ତ ସାମ୍ନା ସୁମ୍ନି ବୋଲବାର କଥା। ତ ସେନେ ଠିଆ ହେଇକରି ଫିର୍ ଦେଖଲୁ, ଆପଣମାନେ ଦେଖବେ ବ୍ଲଗରେ, ବହୁତ ବହୁତ ଖୁସି ଲାଗଲା। ବାକି ଆମେ କେବେ ରଥଯାତ୍ରା ନାଇଁ ଦେଖିଛୁ ବୋଲେ ସନ୍ଧ୍ୟା ଟାଇମରେ ଟିକେ ଘିଚସନ୍ କିନି, ଟିକେ ରାତି ହେଲେ, ବାକି ଏଥର ଟିକେ ଜଲ୍ଦି ଘିଚଲେ। ଆମେ ଏଇଟା 5 ବଜାରୁ ଗଲୁ। ତ ରଥ ତ ଆମେ ନାଇଁ ଟାଣି ଯାଇ ବୋଲେ ତ ମା, ମାଉସୀ ଆଉ ମୁଇଁ କରି। ବାକି ମୋର୍ ମଉସା ବି ଗୁଟେ ଆଡ଼େ ଗଲେ, ତାଙ୍କର କାମ ଥିଲା ଯେ, ବାକି ସାହୁ ବାବୁ ଆରୁ ମୋର୍ ମାଉସୀର ପୁଅ, ଇ ଦୁଇଟା ପୁରା ଠାନି ନେଇଥିଲେ ଯେ ଆମେ ରଥ ଘିଚମୁ, ଆମେ ରଥ ରସି ନିଶ୍ଚୟ ଟାଣମୁ ବୋଲିକରି। ବାକି କାଁ କରବ, ମୋର୍ କଥା ଗୁଟେ ଶୁନବ ଯେ ହସି ହସି ମରବ। ମୁଇଁ ନେ ସେକା ଯେନ୍ ସାଇଡ୍ ସାଇଡ୍ରେ, ଯେହେତୁ ଆମରଟା ଟାଉନ୍, ବହୁତ ପବ୍ଲିକ ଥିସନ୍, ଲୋକ କି ଲୋକ, ତ ମଝିରେ ଗୁଟେ ରସି ଥିସି, ଆଉ ସାଇଡ୍ ସାଇଡ୍ରେ ଗୁଟେ ରଥ ଦଉଡ଼ି ଥିସି, ବେଲେ ଛେକେନ୍ ଗୁଟେ ରସି ଥିସି ବୋଲେ, ତ ମଝିରେ ରଥ ଦଉଡ଼ି ଯେନ୍ଟା ଟାଣବାଟା ସେଟା ଥିସି। ତ ମୁଇଁ କାଣା କରିଛେ, ମୁଇଁ ନେ ସେ ବହୁତ ବହୁତ ଲୋକ ଯେନ୍ଟା କି ସାଇଡ୍ର ରସିକେ ଇଟା ହିଁ ମେନ୍ ରସି ବୋଲିକରି ଘିଚୁଥିଲେ, ମୁଇଁ ବି ହେନ୍ତା ଭାବିକରି ଘିଚୁଥିଲି। ତାପରେ ସେନର୍ ଗାର୍ଡ ମାନେ ଯେନ୍ ମାନେ ଥିଲେ, ସେମାନେ କହିଲେ କି ଇଟା ସାଇଡ୍ର ରସି ହେ ଗୋ, ମଝି ରସି ଘିଚିବ ଯ। ତ ମୁଇଁ କହିଲି, ବାପରେ, ମଝି ରସି କିଏ ଘିଚି ଯିବା? ମୋର୍ ମା ବି ସମସ୍ତେ ରସି ତ ସାଇଡ୍ ହଉ କି ମଝି ହଉ, ଟିକେ ତ ଛିନୁ ହେଲେ ହେଲା ବୋଲେ। ପୁରୀନେ ଯେନ୍ତା ଭିଡ଼, ତାନୁ ଭାଗେ ଭିଡ଼ ତ ଇନେ ନିଶ୍ଚୟ ଥିବା। ପୁରୀ ଏତ୍କି ଭିଡ଼ ତ ନା ହୁଏ, ତାନୁ ଅଧା ନିଶ୍ଚୟ ଥିବା, ଲକ୍ଷେ ଲୋକ୍ ତ ଥିବେ ହିଁ ଥିବେ, ଯେତେ ଭିଡ଼ ଥିଲା ଯେ। ତ ଏଇଟା ଆମେ ଆସି ଯାଇଥିନୁ ଅରୁନ୍ଧତୀ ପାଖେ, ଯେନ୍ଟା କି ମାଉସୀ ମା ମନ୍ଦିରର ସାମ୍ନା ସାମ୍ନି ଫ୍ରଣ୍ଟରେ। ମାଣିକେଶ୍ୱରୀ ମନ୍ଦିର ଆଉ ମାଉସୀ ମା ମନ୍ଦିର, ଏଇଟା ମାନେ ସବୁ ପାଖେ ପାଖେ, ଜଗନ୍ନାଥ ମନ୍ଦିର ସବୁ ଗୁଟେ ପାଖେ ହିଁ ଅଛେ, ବେଶୀ ଦୂରେ ନାଇଁ ନା। ସେଥିଲାଗି ନା ଆମର ରଥଯାତ୍ରା ଟିକେ ଏତେ ଖାସ୍ ନାଇଁ ଲାଗେ, ବୋଲେ ଭଲ୍ ଲାଗ୍ସି ଲୋକ ଗହଳି ଲାଗି, ଯେତେ ଲୋକ ଦେଖି ପାରୁଥିବେ। କିନ୍ତୁ ଇ ଯେନ୍ ରଥର ଭିଡ଼ଟା ନା, ସରି, ତାର୍ ଦୂରତାଟା ଟିକେ ସେକା ମାଉସୀ ମା ମନ୍ଦିରରୁ ଜଗନ୍ନାଥ ମନ୍ଦିରକେ ଟିକେ ଅଧିକା ହେଲେ ଭଲ୍ ଲାଗ୍ସି କି ନାଇଁ? ତ ଆନିକରି ଇ ପାଖେ ରଖିଦେଲେ। ଆଉ ଗୋଟେ ହଉଛି କି ରଥରେ ଯେନ୍ ଫୁଲ ସବୁ ସଜା ହେଇଛେ, ସେ ଫୁଲ ବନ୍ଦ କରବି ନା। କହୁଛେ। ତ ଜଣେ ଥିଲେ ଯେ କି ସବୁ ଫୁଲକେ ଘିଞ୍ଚି ଘିଞ୍ଚି କରି ସବୁ ବିଞ୍ଚି ଦେଲେ, ଯେନ୍ଟା କି ପୁରା ପଛେ ରଥ ପୁରା ଖାଲି ଦିଶଲା। ଆଉ ଲୋକ କେତେ ଦେଖି ପାରୁଥିବେ, ଆମର ଛତର ଯାତ୍ରାରେ ଯେନ୍ତା ଲୋକ ଭିଡ଼ ହେସନ୍, ଇନେ ବି ସେନ୍ତା ଲୋକ ଭିଡ଼। ଛତର ଯାତ୍ରାରେ କିନ୍ତୁ ମାତ୍ରା ଆଉ ଟିକେ ଅଧିକା ଥିସି। ଯେନ୍ତା କି ଆପଣ ତ ଜାନଲେ ନା, ଆଗ ଗାଁ ଗାଁ ମାନକେ ରଥଯାତ୍ରା ନାଇଁ ହଉଥି, ଛୋଟ ଛୋଟ ଗାଁ ମାନକେ, କିନ୍ତୁ ଏବେ ହଉଛେ ନା, ତ ସେ ଗାଁ ଲୋକମାନେ ଟିକେ ଏତେ ନାଇଁ ଆସବାର୍ ନା। ହେଲେ ବି ଯେତେ ଲୋକ ଭିଡ଼ ଯେ ଦେଖ, ପାଦ ପକେଇବାକେ ଜାଗା ବି ନାଇଁ ଥି, ଆଉ ଏତେ ଲୋକ ଭିଡ଼, ଫିର୍ ବି ବହୁତ ଖୁସ୍ ଲାଗଲା। ଆଉ ଗୁଟେ କଥା କହେମି ବେଲେ ନେ ସେ କାଏଁ, ରଥଯାତ୍ରା ହଉ କି ମା ମାଣିକେଶ୍ୱରୀଙ୍କର ଛତ୍ର ଯାତ୍ରା ହଉ, ଭିଡ଼ ଭାଡ଼ ଜାଗାରେ ଆକ୍ଚୁଆଲି ତ ନିଶ୍ୱାସ ପ୍ରଶ୍ୱାସ ନେବାରେ ଟିକେ କଷ୍ଟ ହେସି, ଟିକେ ଉକୁ ବୁକୁ ଲାଗ୍ସି ଭଲ ତ। ଆଉ ଦେନ୍ ଆଉ ଗୁଟେ ଯେନ୍ଟା କି, ଏନ୍ତା ରଥଯାତ୍ରା ହଉ କି ମାଣିକେଶ୍ୱରୀଙ୍କର ଛତ୍ର ଯାତ୍ରା ହଉ, ବହୁତ ଲୋକକୁ ଦେଖବା ଲାଗି ମିଲସି ଭଲ ତ। ମାନେ ଯେନ୍ ଲୋକମାନଙ୍କୁ କି ତମେ ବହୁତ ଦିନୁ ଦେଖିଥିବ, ସେ ଲୋକମାନଙ୍କୁ ବି ଦେଖବାକୁ ମିଲସି। ତ ଆଜି ବି ହେନ୍ତା ବହୁତ ଲୋକକୁ ମାନେ ଦେଖଲି, କିନ୍ତୁ କିଛି ଲୋକ ମାନେ କିଛି ଟାଇମ୍ରେ ଭିଡ଼ିଓ କରବା ଲାଗି ସୋର ବି ନାଇଁ କରି। ଆଉ କିଛି ଟାଇମ୍ରେ ଭିଡ଼ିଓ ବି କରିଥିଲି କିଛି ଜଣଙ୍କର, କିନ୍ତୁ ମାନେ ଜଣେ ଜଣେ କ୍ୟାମେରାକେ ଆସବା ଲାଗି ପସନ୍ଦ କରସନ୍, ଆଉ ଜଣେ ଜଣେ ପସନ୍ଦ ନାଇଁ କରନ୍। ଆଉ କିଛି ଲୋକମାନଙ୍କର ଭିଡ଼ିଓ ସୁଟ୍ କରିଥିଲି, କିନ୍ତୁ କିଛି କାରଣବଶତଃ ତାଙ୍କର ଭିଡ଼ିଓ ମୁଇଁ ନାଇଁ ଦି ବୋଲେ ତ ଡିଲିଟ୍ କଲି। କେ କାଁ ଯେ କାଣା ଭାବବା କହ କିନି। ତ ଆଉ ଗୋଟେ କଥା କହେମି ବୋଲେ, ଜଣେ ଜଣେ ମୋର୍ ଭିଡ଼ିଓ ଦେଖସନ୍, ଯେନ୍ମାନେ କି ଆଜି ଦେଖା ହେଇଥିଲେ, ତ ସରି କହେମି ସେମାନଙ୍କୁ, କାଏଁ କି କିଛି କାରଣବଶତଃ ତାଙ୍କର ଭିଡ଼ିଓ ମୁଇଁ ଏଇନା ସ୍କିପ୍ କରିଦେଇଛେଁ। ତ ସେମାନେ ଦେଖସନ୍ ବୋଲିକରି ସେମାନଙ୍କୁ ପୁରା very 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 thank you so much। ଆଉ ସରି ଦେଇ ନାଇଁ ପାରିଲି ଏଇନା ଭିଡ଼ିଓ। ତାପରେ ଏଇନା ଦେଖିପାରୁଥିବେ, ଆମର ରଥଯାତ୍ରା ଦେଖା ସରିଗଲା। ଏବେ ଚାଲ କର୍ମା ସପିଂ। କାଣା କାଣା ଆସିଛେ ଆମର ଭବାନୀପାଟଣା ରଥଯାତ୍ରାରେ ଆପଣଙ୍କୁ ଦେଖାସି। ପହଲା ଏଇଟା ଦେଖିପାରୁଥିବେ ୱିଣ୍ଡ ଚାଇମ୍ସ ମାନେ, ବହୁତ ଭେରାଇଟିର ଜିନିଷ ମାନେ। ତାପରେ ଏଇନା ପିତଲ ସାମାନର ଏଇଟା ହଉଛେ ଗୋଟେ ଦୋକାନ, ଯେନେ କି ବହୁତ ଭେରାଇଟିର ଜିନିଷ ଥିଲା। ଗଡୁ ଠାରୁ, ଗିନା ଠାରୁ, ଦୀପ ଠାରୁ, ଅଲ୍ ଟୋଟାଲ ପିତଲ ସାମାନ ଥିଲା। ଭଲ ଲାଗୁଥିଲା, ସୁନ୍ଦର ଲାଗୁଥିଲା, କିନ୍ତୁ ସତ୍ କଥା ହେବାକେ ଗଲେ ପ୍ରାଇସଟା ଟିକେ ଅଧିକା ଥିଲା କିଛି ଜିନିଷର। ଯେନ୍ତା କି ମୁଇଁ ଗୁଟେ ଏବେ ଧରିଛେ ପିତଲର ଫରୁଆ, ଯେନ୍ଟା କି ଉପରେ ଥିଲା ଗୁଟେ ଶୋ ଟାଇପର ଜିନିଷ, ଯେନ୍ଟା କି ପ୍ଲାଷ୍ଟିକ, ଆଉ ଭିତରେ ହଉଛେ ପିତଲର, ଯେନ୍ଟା କି ମୁଇଁ ଏବେ ଆପଣଙ୍କୁ ଦେଖାମି। ତ ସେଟା ହଉଛେ ପିତଲର, ମାନେ ମୋର୍ ଚଏସ୍ ଥିଲା ଗୁଟେ ଜିନିଷ ରଖବା ଲାଗି ବୋଲେ, ତ ଗୁଟେ ଏନ୍ତା ଜିନିଷ ଯେନ୍ଟା କି ପୂଜା ପାଠରେ କାମ ଆସବା, ତ ସେନ୍ତା ଜିନିଷ ରଖମି ବୋଲିକରି ଭାବିଥିଲି। କିନ୍ତୁ ପ୍ରାଇସଟା, ଇଟା ହଉଛେ ସେ ଫରୁଆ, ପ୍ରାଇସଟା 120 ଥିଲା, କିନ୍ତୁ ଭିତର ଦେଖଲା ବେଲେ ନାଇଁ ସେ, ମୁଇଁ ଭାବୁଥିଲି କି ପିତଲ ଥିବା ବୋଲିକରି, ଦେଖଲା ବେଲେ ପିତଲର ବସ୍ ଚଦର ଅଛେ। ତ ସମସ୍ତେ କହେଲେ କି ନାଇଁ ନା, ନାଇଁ ନା, ଇଟା କାଣା ଅଛେ ଯେ ନେବୁ, ତାର ବଦଲା ପିତଲଟା ସେ 120କେ କିଣିନେବୁ ବୋଇଲେ ମୁଇଁ ହଁ କଲି, ଆଉ ନାଇଁ ଆନଲି। ଆଉ କାଣା କାଣା ସବୁ ଆନିଛେଁ, ଯେନ୍ଟା କି ଆପଣମାନଙ୍କୁ ମୁଇଁ ଭିଡିଓରେ ଦେଖାବି। ମୋର୍ ମା ଘରୁ ଗଲା ପରେ ସବୁ କିଛି ଦେଖାବି, ଆପଣମାନେ ନିଶ୍ଚୟ ଏନ୍ଜୟ କରବେ ବୋଲିକରି ମୋର ଆଶା ଓ ବିଶ୍ୱାସ। ତ ଇନେ ଦେଖ, ସବୁ କିଛି ସାମାନ। ଇଟା ହଉଛେ ଚମଚ, ଯେନ୍ଟା କି ମୁଇଁ ଚମଚ ବି ବହୁତ ଭେରାଇଟିର ଥିଲା। କେନ୍ ଚମଚ ଆନଲି, ଆନିଛେଁ, ବାକି କେନ୍ଟା ଆନଲି, କେନ୍ଟା ନି ଆନି, ସବୁ କିଛି ଆପଣମାନଙ୍କର ସାଙ୍ଗେ ସେୟାର କରମି। ଆଉ ଇଟା ହଉଛେ ଆମର୍ ଟାଉନ। ଟାଉନରେ ନେ ସେ କେ ସାଙ୍ଗମାନେ, ଏନ୍ତା ଖାନା ପିନା ଜିନିଷ ବହୁତ ନାଇଁ ଆସେ। ଟାଉନର ଲୋକମାନେ ଟିକେ ଏନ୍ତା ଖୁଲା ମେଲା ଜିନିଷକେ ଟିକେ ଖାଇବା ଲାଗି ପସନ୍ଦ ନି କରନ୍, ଯେନ୍ଟା କି ସତ୍ କଥା କହିବି ବୋଲେ ମୁଇଁ ପସନ୍ଦ ନି କରେ। ଖୁଲା ମେଲା ଜିନିଷରେ ଟିକେ ମାଛି କାଛି ବସସି ତ ବିଲକୁଲ ଟିକେ ଭଲ୍ ନି ଲାଗେ। ତ ଇଟା ହଉଛେ ଗୁଟେ ଚନ୍ଦନ ଗିନା, ଚନ୍ଦନ ବି ଦେଇ ପାରବ କି ଭୋଗ ବି ଦେଇ ପାରବ, ବହୁତ ଭଲ୍ ଲାଗବା। ସେଟା ବି ଆପଣଙ୍କୁ ଦେଖାବି ପରେ, କେତେ ଟଙ୍କା ଦେଲି, କାଣା ଦେଲି, ଆନଲୁ କି ନାଇଁ ଆନି, ସବୁ କିଛି କହେମି। ତାର ପୂର୍ବରୁ କିଛି କଥା କହିଦେସି, ଯେନ୍ଟା କି ଖୁଲା ମେଲା ଜାଗାର ଭୋଗ, ଯେନ୍ଟା କି ସ୍ପେଶାଲି ଫର୍ ରଥଯାତ୍ରା ଜଲେବି, ଏନ୍ତା ଟାଇପର ପକୋଡ଼ା, ଇ ସବୁ ଜିନିଷ ମିଲସି ଅଧିକା, ଗଜା, ଯେନ୍ଟା କି ଖୁଲା ଜାଗାରେ ଥିସି। ଆଉ ଜାନିଛ ତ ସହଜେ ବର୍ଷା ଦିନ ମତେ ବିଲକୁଲ ଭଲ୍ ନାଇଁ ଲାଗେ। ତ ଇନେ ବି ବହୁତ ଲୋକ ଖାଉଥିଲେ, ଆଉ ଆସଲା ବେଲେ ସତ୍ କଥା ଗଲେ ନାଇଁ ବି ଥିନା ଏତେ ଲୋକ, ଟାଉନରେ ବି ଖାଉଛନ୍। କିନ୍ତୁ ଗାଁ ଗହଳିର ଲୋକମାନେ ଯେନ୍ମାନେ ରଥଯାତ୍ରା ଦେଖି ଆସିଥିସନ୍ ନା, ସେମାନେ ସେ ସବୁ ଜିନିଷକେ ବହୁତ ସାରା କିଣି ନେସନ୍। ସତ୍ କହବାକେ ଗଲେ କେହି ଖରାପ ନାଇଁ ଭାବେ, ମୁଇଁ କାହାକେ ଆକ୍ଷେପ କରିକରି ନା କହବାର୍, ମୁଇଁ ଆକ୍ଚୁଆଲି ସତ୍ କଥା କହୁଛେ। କିନ୍ତୁ ଯେନ୍ ଜିନିଷ୍ ବି ଯେ ବିକୁଛ ନା, ସବୁବେଲେ ଟିକେ ସେଫ୍ଟିରେ, କେନ୍ତି ଜରି ଫରି ଗୁଡ଼େଇ କରି ବିକବ, ଯେନ୍ଟା କି ନେଇ କରି କାହାର ହେଲ୍ଥ ଖରାପ ନାଇଁ ହେବା, ଛୁଆମାନେ ଅଧିକାଂଶ ସେ ଜିନିଷ ଖାଏସନ୍, ତାଙ୍କର ଦେହ ଖରାପ ନାଇଁ ହେବା, ସେ ଜିନିଷ ଉପରେ ଟିକେ ବିକାଳି ମାନେ ଧ୍ୟାନ ଦେବାର କଥା ଆଉ ବିକବାର କଥା ବୋଲ ତ। ବାକି ବହୁତ ଅସନା କରି କରି ଟିକେ ବିକସନ୍, ତ ସେଥିଲାଗି ମତେ ଟିକେ ଭଲ୍ ନାଇଁ ଲାଗେ। ହେନ୍ତା ବେଲେ କହେମା ବେଲେ ତ ବାହାର ଜିନିଷ ସବୁ ହିଁ, ହୋଟେଲ ହଉ କି ରେଷ୍ଟୁରାଣ୍ଟ ହଉ, ଯେନଟା ବି ସବୁ ଜିନିଷ ଖରାପ ହିଁ। ଯେନ୍ଟା ଆମେ ଘରେ ବନାମା, ତାର୍ ନୁ ଆଉ ସଫା ସୁତର ଜିନିଷ କିଛି ବି ନାଇଁ ଆସେ କି ନି କହ? ବାକି କାଁ କରବା, ଆମେ ରେଷ୍ଟୁରାଣ୍ଟ ହଉ କି ହୋଟେଲରେ ହଉ, ବାହାରକେ ଯାଉଛୁଁ ବେଲେ ତ ଖାଇବା ଲାଗି ପଡୁଛେ ହିଁ। ବାକି ମୁଇଁ ନା କାହାକେ ଆକ୍ଷେପ କରି ନାଇଁ କହବାର୍ ବୋଲ ତ, ମୋର୍ କହବାର ମତଲବ ହଉଛେ ଏଇଟା କି ଜଣେ ତମକେ ପଇସା ଦେଇକରି ଖୁଆଉଛେ, ମାହାଲିଆ ତ ନାଇଁ ଖାଇବାର ନା, ମାହାଲିଆ ତ ତମେ ତାକୁ ନାଇଁ ଦେବାର୍। ତ ସବୁବେଳେ ଟିକେ ସଫା ସୁତର, ଗହଳି ଜାଗା ହଉ କି ହୋଟେଲ ହଉ କି ରେଷ୍ଟୁରାଣ୍ଟ ହଉ କି ଢାବା ବି ହଉ, ସଫା ସୁତର ନିଟ୍ ଆଣ୍ଡ କ୍ଲିନ୍ କରି କରି ଜଣକୁ ଖାନା ଦେବ ବୋଲେ ନା, ସେ ତମରନୁ ଥରେ ଖାଇଛେ ବୋଲେ ସେ ମାନେ ତମର ଦୋକାନକେ ବାର ବାର ଖାଇବାର ଲାଗି ଆସବା। ତ ମୋର୍ କହବାର କଥା ହେଲା ଏଇଟା। ଆଉ ଏଇଟା ଦେଖି ପାରୁଥିବେ, ସାମ୍ନାରେ ଗୋଟେ ପିଙ୍କ ପିଙ୍କ ଜିନିଷ ଦେଖାଯାଉଛି, କାହା କାହାକେ ଏଇଟା ଭଲ ଲାଗ୍ସି? ମତେ ତ ବହୁତ ଭଲ ଲାଗ୍ସି। ସେଟା ହଉଛେ बम्बे का लड्डू, जो खाया पछताया, जो ना खाया वो भी पछताया। ତ ଚାଲ, ଆମେ ତ ବମ୍ବେ ଲଡୁ ଏବେ ନାଇଁ ଖାବାର୍ ନା ବୋଲେ, ତ ଛୋଟିଆ ଥିଲା ବେଲେ ଖାଉଥିଲି, ବାକି ଦେଖିଲେ ଗୋଟେ ମାନେ ଆଟ୍ରାକ୍ସନ ଫିଲ୍ ହେସି, ବହୁତ ଭଲ ଲାଗ୍ସି ମତେ। ତ ଚାଲ, ଏବେ ରାସ୍ତା ସାଇଡରେ ଫିର୍ କାଣା ବସିଛେ ଆମେ ଦେଖମା। ତ ଏଇଟା ଦେଖି ପାରୁଥିବେ, ୱିଣ୍ଡ ଚିମ୍ସ ମାନେ ଥିଲା, ଝୁମର ମାନେ ଥିଲା ଇନେ ବି, ଯେନେ କି ପ୍ରାଇସ୍ ବହୁତ ଭଲ ଥିଲା, 100 ଟଙ୍କା, 50 ଟଙ୍କା ଏନ୍ତା ଥିଲା। ବାକି କାଁ କରବା, ଆଗର ସ୍କ୍ରିନ୍ ମାନକେ ଯେନ୍ଟା ପ୍ଲେନ୍ ସ୍କ୍ରିନ୍ ମାନେ ଆସୁଥିଲା, ଆଗ ଦେଖି ପାରୁଥିବେ ଗୋଟେ ପ୍ଲାଷ୍ଟିକରେ ରସି ଥାଇ କରି ସେଟା ପର୍ଦା ଟାଣୁଥିଲେ କି ନି, ସେନେ ଏଇ ସବୁ ଝୁଲାଲେ ଭଲ ଲାଗୁଥିଲା। କିନ୍ତୁ ଆଜି ଯେନ୍ ଷ୍ଟିଲ୍ ପାଇପ୍ ମାନଙ୍କରେ ଷ୍ଟାଇଲିଶ ଆମେ ଯେନ୍ ସ୍କ୍ରିନ୍ ମାନେ ଲଗେଇ ଦଉଛେଁ, ସେନେ ଏଇଟା ସବୁ ଆଉ ଭଲ ନାଇଁ ଲାଗବାର୍ ନା। ତ ମୋର୍ ମା ନେବି କହେଲେ, ତାପରେ ଫିର୍ ନେଇକରି କାଣା କରମି କହେଲେ, ପୂଜା ଘରେ ତ ମୁଇଁ ଉଲ୍ର, ଗେଣ୍ଡୁ ଫୁଲ୍ର ଉଲା ହେଇଛେ ଆମରଟା ବୋଲେ ତ, ଗେଣ୍ଡୁ ଫୁଲ୍ର ଝୁଲା ହେଇଛେ, ଉଲ୍ ନେ ବନାଟା। ତ ମୋର୍ ମା କହେଲେ କି ନେମି ବେଲେ ଫିର୍ କାଁ କରମି, ତୁଇ ନେବୁ ବେଲେ ନା ବେଲେ, ମୁଇଁ କହେଲି କି ମୁଇଁ ନେଲେ ଫିର୍ କାଁ କରମି, ଆମର୍ ନେ ତ ଏନ୍ତା ପର୍ଦା ଲାଗିଛେ ଯେନେ କି ଭଲ୍ ନାଇଁ ଲାଗେ ଏସବୁ ଝୁଲାଲେ ବୋଲିକରି କହେଲି। ତାପରେ ଫିର୍ ଆମେ ନାଇଁ ଆନି ବୋଲେ ତ। ତ ଚାଲ ଫ୍ରେଣ୍ଡସ୍ ମାନେ, ବହୁତ କଥାବାର୍ତ୍ତା ହେଇଗଲି। ଆଜି ଭିଡିଓ ଭଲ ଲାଗିଛେ ବୋଲେ ପ୍ଲିଜ୍ ଫ୍ରେଣ୍ଡ ମାନେ ଲାଇକ୍ ଗୁଟେ କରବେ। ଆଉ ଭିଡିଓ ଏଇନେ ଅନକମ୍ପ୍ଲିଟ ଅଛି, କମ୍ପ୍ଲିଟ ନା ହେବାର ତା ଏଣ୍ଡରେ ଆପଣମାନଙ୍କୁ ସୁନ୍ଦର ସୁନ୍ଦର ଗୀତ ଶୁନବାର ଲାଗି ମିଲବା। ଜଗନ୍ନାଥ ଠାକୁରଙ୍କର ଗୋଟେ ଛୋଟିଆ ଗୀତ ଆପଣଙ୍କର ସାଙ୍ଗେ ସେୟାର କରିଛେ।